ମୋର ମାଇକର ଗାଦଲା ଗାତର ପଥର ସରି ନାଇଁ ହେଇପାର ତୁମେ। ଆର୍ ମୋର ମାଇକର ସାଙ୍ଗେ ତୁମେ ଜୁଲି ହେମ ବୋଲୁଛ? ହାଁ? ମୁଇଁ ଆଉ ସୁନ୍ଦର ଅଛେ। ଏ ହେ, ଶଲା କାହିଁ କାଚ, କାହିଁ ମଣି ଆର୍ କାହିଁ ଘୋଡ଼ା ମୁତ, କାହିଁ ପଇଡ଼ ପାନି, କାହିଁ ଡିବିରି, କାହିଁ ଲଣ୍ଠନ, କାହିଁ କମାଣ୍ଡର, କାହିଁ ଟ୍ରାକ୍ଟର, କାହିଁ ଆଶା ଦିଦି ଆର୍ କାହିଁ ଡାକ୍ତର। ମୁଇଁ ନାଇଁ ଜାନଛ। ଡାକ୍, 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 ଡାକ୍। କାଣା? ଯେତେ ଥିଲେ ଗଲେ ମୋର ମାଇକର ସାଙ୍ଗେ ଇମାନେ କଟି ହଉଛନ୍ ଯେ। ତୁମେ ମାନେ ତ ମନେ ଆଉ ସୁନ୍ଦର ଅଛେ କି? କେନ୍ତା ଦିଶୁଛନ୍ ଖାଲି ପଚର। ମୋର କଥା ମାନ, ଯାଇକରି ମୋର ମାଇ ଘରକେ ଗାନି ଦେବ ଯ। ନାଗ ବାବୁ, କାଁ ହେଲା? ମୁଇଁ ନାଇଁ ଯାଏ, ମତେ ଡର ଲାଗ୍ସି ବୋଲଛେ ଯେ। ଏତ୍କି ବୁଝେଇକରି କହୁଛେ, ତଥାପି ନାଇଁ ବୁଝାଲେ, ଯେତେ ସୁତାଲେ ମୁଇଁ ନାଇଁ ଯାଏ। କାଁ ହେଲା? ତୁମର ସେ ମାଉସୀ ମତେ ଡର ଲାଗ୍ସି। ମୋର ମାଉସୀ ତ କେତେ ଭଲ ଗୋ। ଏ, ତୁମର ମାଉସୀ ଭଲ। କେତେ ବ୍ୟବହାର ଦେସନ୍ ପଚର। ମତେ ଦେଖିଲେ ଦବଡ଼େଇ ଆସି। ହଏ, କେନ୍ତା କରସନ୍ ଖାଲି ପଚର। ତତେ ଭଲ କରସି। ଆଗୋ ମନର କଥା କହେ ଭଦନ, ସେ ଯିବ ମୁହିଁ ପରମା ଗୋ, ସେ ଯିବ ମୁହିଁ ପରମା। ଏ ମନର କଥା କହେ ଭଦନ, ସେ ଯିବ ମୁହିଁ ପରମା ଗୋ, ସେ ଯିବ ମୁହିଁ ପରମା। ଗୀତେ ଲେଖଇ ରସିକ ରାଧା ମାଇ ବଢ଼େ କଟି। ଗୀତେ ଲେଖଇ ରସିକ ରାଧା ମାଇ ବଢ଼େ କଟି। କରବୁ ସେଟିଂ ଏ ଜ୍ୟୋତି, କରବୁ ସେଟିଂ। ମୋର୍ କଥା ମାନ, ଯାଇକରି ମୋର୍ ମାଇ ଘରକେ ମନିକେ ଆନିଦେବ ଯ ଗୋ ସୁନା। ନାଗ ବାବୁ, ମୁଇଁ ନାଇଁ ଯାଏ ବୋଲୁଛେଁ ଯେ, କେନ୍ତା ନାଇଁ ମାନ? ମୋଟେ ନାଇଁ ଯ। ମୋଟେ, ମୋଟେ ନାଇଁ ଯ। ନାଇଁ ଯାଏ। ଏତ୍କି ବୁଝେଇକରି କହେ, ତଥାପି ତୁମେ ମୋଟେ ନାଇଁ ବୋଲୁଛ। ଇଟା ଆମର୍ ଦୂତୀ ଘରେ ନାଇଁ ଶିଖା ହେଲେ ବାବୁ। ଆମର୍ ଦୂତୀ ହେଲେ କେତେବେଲୁ ଯାଇ ସାରତେ ନ। ଯଦି ଆମର୍ ଦୂତୀ ହେଇଥିଲେ, ଆମର୍ କଥା ମାନିକରି ମୋର୍ ମାଇ ଘରକେ କେତେବେଲୁ ଆନିଦେମୁ ବୋଲତେ ନ। ଇଟା ନାଇଁ ଶିଖା ହେଲେ, ଯଦି ଆମର୍ ଦୂତୀ ହେଇଥିବେ, କଥାଟେ ପତ୍ରେ ଦେଖମା, କଥା ଯଦି ଉତ୍ତର ଦେଇ ପାରଲେ ବୋଲେ ଆମର୍ ଦୂତୀ ବୋଲି ଆମେ ଚିହ୍ନମା। ନାହେଲେ କେନ୍ତା କରି ଜାନମା? ଶ୍ରୀକୃଷ୍ଣ ବୋଲନ୍ତି, ଶୁଣେ ଗୋ ଦୂତୀ କହ ତୁମ୍ଭ ଜନ୍ମ କର୍ମ ରୀତି, ମାତା ପିତା ନାମ କହ ବୁଝାଇ, କେଉଁ ଗ୍ରାମରେ ଜନ୍ମ ଥିଲ ହୋଇ ଗୋ, କିଏ ତୋ ପତି ଅଟଇ? ଆଗ ଶୁଣିବାକୁ ମନ ହୁଏ ପ୍ରାଣଧନ, ଆଗ ଶୁଣିବାକୁ ମନ ହୁଏ ପ୍ରାଣଧନ, ସଜନୀରେ ଏ ତେବେ ବ୍ରତେ ଯିବି ମୁହିଁ। ଯଦି ଆମର ଦୂତୀ ହେଇଥିବେ, କାର ଗର୍ଭେ ଜନ୍ମ ହେଇଥିଲେ ଯେ କହେବେ, ତାକର ମା ବାପାର ନାଁ କାଣା ଯେ କହେବେ, ଆର୍ ତାକର ଘରଟାର ନାଁ କାଣା ଟିକେ କହେ ପଚରା ତ। ସଜନୀ, ହଁ। ତମର ମା ବାପାର ନାଁ କହେବ, ହଁ। ତମର ଘରଟାର ନାଁ କହେବ, ହଁ। ଆର୍ ତମେ କାହାର ଗର୍ଭେ ଜନ୍ମ ହେଇଥିଲ ଫେର କହେବ। ନାଗ ମାମୁ, ମୋର ଘରଟାର ନାଁ ମୁଇଁ କେନ୍ତା କରି କହେମି? ଏତେ ଯେନ୍ ଅଛନ୍ ମତେ କାଁ ବୋଲେ, ଦେଖ ରେ, ତାର ଘରଟାର ନାଁ ଧରୁଛେ ନାଇଁ ବୋଲ। ତୁଇ ସବକେ ଘରଟା ବୋଲୁ ଭାଇ। କାଁ ହେଲା ଯେ? ବୋଲେ ତାକର ଘରଟାର ନାଁ କହେବାର୍ ଦୂତୀ ଘରେ ଲାଜେ ହଉଛନ୍। ଯଦି ତାକର ଘରଟା କିଏ ମର୍ଡର କରିଦେଇଛେ, କି କେନ୍ ଗାଡ଼ି ନେ ପିଟି ହେଇକରି ମରି ଯାଇଛେ, ଜେଲକେ ଯେତେବେଲେ ଯିବେ ରେ ବାବୁ, କୋର୍ଟ ଭିତରେ ଯେତେବେଲେ ଜଜ୍ ପଚରାବା, ଜଜର ଆଗେ କାଁ ବୋଲି କହେବେ ଇମାନେ? ସେନେ କାଁ ବୋଲବ? କାଁ ବୋଲମି? ଦସ୍ତଖତ ମାରିଦେମି। ଆରେ, କୋର୍ଟରେ ଦସ୍ତଖତ ଚଲିବ ନାହିଁ। ଚଲିବ। ଯଦି ଚଲିବ ବୋଲେ ନିଆଁ ଜଲିବ। ଇଟା ଗୁଟେ ଜେଲ ଏ। ଇନେ ବାଧ୍ୟ ତୁମାର ଘରଟାର ନାଁ କହେବାର୍ ଲାଗି। ନାଗ ମାମୁ, କହିଦେମା। ଏ ମା, କହିଦେ ପୁତା। ଦୂତୀ କା ବୋଲନ୍ତି ନନ୍ଦ ଦୁଲାଲ, ଆଗ ଦୂତୀ କା ବୋଲନ୍ତି ନନ୍ଦ ଦୁଲାଲ, ମାତା ପିତା ମତେ ଗିରସ୍ତ ପୁଛିଲ, ଆଗ ମାତା ପିତା ମତେ ଗିରସ୍ତ ପୁଛିଲ, ଶାରଦା ଅଟଇ ମୋହର ମାତା, ଆଗ ଶାରଦା ଅଟଇ ମୋହର ମାତା, ବିଶ୍ୱକ ଅଟଇ ମୋହର ପିତା ଗୋ, ଭୈରବ ମୋହର ପତି। କାଁ କହିଲ? ବାବୁ। କାଁ ବୋଲୁଛନ୍? ଇ ମାଝି ମାନେ ଏବେ ମୁଲୁକ ମାନଙ୍କର ନାଁ ଧରି ବସଲେ। ଏବେ ଧରୁଛନ୍। କାହା ଲାଗି ଧରୁଛନ୍? ଆଜକାଲ ଧରୁଛନ୍ ରେ ବାବୁ। କାହା ଲାଗି ଧରୁଛନ୍? କାଁ ହେଲା, ମାଝି ମାନେ ମନୁଷ୍ୟ ମାନଙ୍କର ନାଁ ଧରୁଛନ୍ ଜାନିଛୁ? କାହା ଲାଗି ଧରୁଛନ୍? ଯେତେବେଲେ ହାଇଦ୍ରାବାଦର ଟଙ୍କା କମ୍ପାନୀର ବସି ରହେଲା, ହଏ। ସେ କମ୍ପାନୀର ପଇସାକେ ଓଡ଼ିଶାକେ ପଠେଇଦେଲା। ହଁ। ଓଡ଼ିଶା ଥି ସେ କମ୍ପାନୀର ପଇସା କାଣା କରିଛନ୍ ଜାନିଛୁ? କାଣା କରିଛନ୍? ଏସକେଏସ୍ ଗ୍ରୁପ ବନେଇଛନ୍, ମାଇକ୍ରୋ ଫାଇନାନ୍ସ। ଇ 7 ଦିନିଆ। 7 ଦିନିଆ ଗ୍ରୁପ। ମନୋଜ ଯଦି ହାଇଦ୍ରାବାଦ କମ୍ପାନୀକେ କାମ କରି ଯାଇଛେ, ମାଝି ନାଁରେ ଯଦି 40,000 ଟଙ୍କା ଲୋନ ପଳେଇ ଯାଇଛେ, ବାଧ୍ୟ ଘତ୍ତା ନାଇଁ ଧରି ପଇସା ଉଠାଲା ଯାଇକରି ଚଲି। ନାଇଁ ହେଲେ? ଇ ଗ୍ରୁପ ପାର୍ଟି ଯେନ୍ ଦିନୁ ବାହାରଲା, ମାଝି ମାନେ ମନୁଷ୍ୟ ମାନଙ୍କର ନାଁ ଧରି ପଇସା ଉଠାନ୍ ପଚରା। ହେତିଲାଗି କୁହାସନ୍ ରେ ପିଲା, ଇ ମେହେଜିକେ ଖାଏଲା ଗ୍ରୁପ ପାର୍ଟି, ଆର୍ ମୁନୁଷକେ ଖାଏଲା ମଦ ଭାଟି। ସବୁ ଦେଲେ ନ ଚାଟି। ମୁନୁଷ ଗଲା ହାଇଦ୍ରାବାଦ ଆର୍ ମାହାଜି ହେଲା ବରବାଦ। ଟଙ୍କା ଛୁଟୁଥାଉ ତାର ଲୋନ ଭର। ରାମ ରାଇଜେ ଗୁରସ୍ ଭାତ ବୋଲେ କୃଷ୍ଣ ରାଇଜେ ଘି, ଆର୍ ନବୀନ ରାଇଜେ ପାଉ ଚିନି ବାଲା ଖାଲି ମାଛ। ହଏ। ଭୈରବ ମହର ପତି, ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ଆଗ ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ତୁମଠାରେ ମୋର ଭକ୍ତି ଦୀନବନ୍ଧୁ। ଶ୍ରୀଚରଣେ ରହୁ ମତି। ନା ଗୋ ମାମୁ, ହେଲା କେଁ ପଚର? କାଣା ହେଲା? କିଛି ନାଇଁ ହେବାର ତେ। କିଛି ନାଇଁ ହେବାର। ଇଟା ଆରମ୍ଭ ହଉଛେ। ବାବୁ, ତୁଇ ଯା ଜନମ ଛୁଆ ଗୁଟେକେ ପଚରାବୁ ଯା। ବାବୁ ରେ, ତୋର ମାର୍ ନାଁ କାଣା, ତୋର ବାପାର୍ ନାଁ କାଣା ବୋଲେ ସେ ଛୁଆ କାଁ ବୋଲବା ଜାନିଛୁ? ମୋର୍ ମାର୍ ନାଁ ଓମକାର, ମୋର୍ ବୁଆର୍ ନାଁ ଢିମକା ବୋଲବା। ତୁମର ମା ବାପା ନାଁ ଶୁନବାର ଦରକାର ନାଇନ। ଦୂତୀ କେନେ ଜନମ ହେଇଥିଲେ ଯେ ପଚରା। ତମେ କେନେ ଜନମ? କେନେ ଜନମ ହେଇଛେ? ହସ୍ପିଟାଲରେ ଜନମ ହେଇଛେ। ହସ୍ପିଟାଲରେ ହେଇଛୁ? ହଁ। ହସ୍ପିଟାଲରେ ହେଇଛୁ କି କେନେ ହେଇଛୁ, ଏ ନାଇଁ କହେବୁ ଇହାଦେ। ଆର୍ କେନେ ଯେ ହସ୍ପିଟାଲରେ ଜନମ ହେଇଛେ। ହଏ। ନା ଗୋ ମାମୁ, କେନେ ଜନମ ଯେ କହିଦେମା? ହଏ। ସ୍ୱୟଂ ଦୂତୀ ବୋଲି ମୋ ନାମ ଅଟଇ, ଶୁଣ ମନସ କରି ସ୍ଥିର। ରୈବତ ପିତା ଶୈଳ ମୋର ମାତା। ଛାଡ଼ି ଦେ। ଆଗ ରୈବତ ପିତା ଶୈଳ ମୋର ମାତା। ସ୍ୱର୍ଗପୁରେ ମୋର ଘର ବେଣୁଧର। ବସୁ ବିଦ୍ୟାଧର ବର। ତାଣ୍ଡବ ନୃତ୍ୟରେ ନୃତ୍ୟ କରି ମୁହିଁ ତାଳ ହୁଣି ଗଲି ଜାଣ। ଚତୁର୍ମୁଖ ମତେ କପେ ଶାପ ଦେଲେ, ଆଗ ଚତୁର୍ମୁଖ ମତେ କପେ ଶାପ ଦେଲେ, ମଞ୍ଚପୁରେ ଥାଅ ପୁଣା ରେ ସହିତ। ସନ୍ଦେହ ତୋର ଧରିଣ। ମନ୍ଥରା ନାମରେ ହେବୁ ଯେତେବେଲେ ରାମ କାର୍ଯ୍ୟ କରୁଥିବୁ। ପଶ୍ଚିମ ଦିଗରେ ନନ୍ଦ ଉଆସରେ, ଆଗ ପଶ୍ଚିମ ଦିଗରେ ନନ୍ଦ ଉଆସରେ କୃଷ୍ଣଙ୍କ ପତି ପାଇବୁ ଆରେ ସହିତ। ଏହା ମନେ ରଖିଥିବୁ। କୃଷ୍ଣ ଆଜ୍ଞା ପାଇଁ ଗୋପେ ଅଛି ରହି, କହିଛି ଦୂତୀ ଗୀତାରେ। କହିଲି ବୁଝାଇ ଆହେ ଭାବଗ୍ରାହୀ, ଆଗ କହିଲି ବୁଝାଇ ଆହେ ଭାବଗ୍ରାହୀ, ରସିକ କହେ ଗୀତରେ ବାବଦନ। ଦେବୀ ଶାରଳା କୃପାରେ। କାଣା ହେଲା? କାଣା ହେଲା? କିଛି ନାଇଁ ହେବାର୍ ତେ। କିଛି ନାଇଁ ହେବାର୍। ବାବୁ, ଛୁଆ ଗୁଟେ ଜନ୍ମ ହେଲେ ଆମର ହିନ୍ଦୁ ଧର୍ମରେ 21 ଦିନେ ଗୁଟେ ଏକ୍ସିଆଟେ କରୁଛୁଁ। କରୁଛୁଁ, ବେଶ, ବେଶ। ଆଜି ଯେନ୍ତା ନବଜାତ ଶିଶୁ ଚୂଡ଼ାକରଣ ପ୍ରୋଗ୍ରାମ ଆଇଛୁଁ, ସେନ୍ତା ଛୁଆ ଗୁଟେ ଜନ୍ମ ହେଲେ ଆମର ହିନ୍ଦୁ ଧର୍ମରେ 21 ଦିନେ ଗୁଟେ ଏକ୍ସିଆଟେ କରୁଛୁଁ। ଦୂତୀ ଘରେ ଯେନ୍ ଜନ୍ମ ହେଇଛନ୍, ତାକର ଘରେ ହେନ୍ତା 21 ଦିନେ ଗୁଟେ ଏକ୍ସିଆଟେ କରିଥିବେ। ତାକର ମା ବାପା ସଲିଡ କରିଥିବେ। ତାକର ଏକ୍ସିଆତି ଦୂତୀ ବୋଲିକରି ନାଁ କେ ଦେଇଥିଲେ ଯେ ନି କହେଲେ କେନ୍ତା କରି ଜାନମା? କେ ନା ଦାଦା? ମୋର୍ ମା ବାପା ନାଁ ଦେଇଛନ୍। ତୁମର ମା ବାପା ଦେଇଥିଲେ କି ଆମର ଏନ୍ତା ଦଣ୍ଡ ପାର୍ଟି ବାଲେ ଦେଇଥିଲେ କି କୀର୍ତ୍ତନ ପାର୍ଟି ଡକେଇ କରି ଠକି କରି କରି ନାଁ ଦେଇଥିଲେ? ହଏ, କି କେ ବାଭନ୍ ତ ଖଡ଼ି ଭାଜି ସୁଝେଇକରି ଦେଇଥିବା। ଯେ ହେଲେ ତ ନାଁ ଦେଇଥିବା, ଖାଲି ମନେ ଦୂତୀ ବୋଲିଦେଲେ ହେଇଗଲା କେ? ହଁ। ଦୂତୀ ବୋଲିକରି କେ ନାଁ ଦେଇଥିଲା ଯେ କହବାର ପଡ଼ବା। ଗୋପପୁରେ ଚନ୍ଦ୍ରମା ମୁଖୀ, ତୋତେ ଦୂତୀ ବୋଲି, ତୋତେ ଦୂତୀ ବୋଲି, ତୋତେ ଦୂତୀ ବୋଲି ନାମ କିଏ ଦେଲା ରେ? ଗୋପପୁରେ ଚନ୍ଦ୍ରମା ମୁଖୀ। ଆଗୋ କେତେ ଗୋଟି ସୁତ କରିଥିଲ ଜାତ, କେତେ ଗୋଟି ଛୁଆ ଛୁଆ ତୁମେ କଲ ଜାତ, ଏକଥା ସବୁ ତୁ କହ ଭଲା ରେ, ଏକଥା ସବୁ ତୁ କହ ଭଲା ରେ, ଗୋପପୁରେ ଚନ୍ଦ୍ରମା ମୁଖୀ। ଦୂତୀ ବୋଲିକରି କେ ନାଁ ଦେଇଥିଲା ଯେ କହେବ? ହଁ। ତୁମର କେତେଟା ପିଲା ଯେ କହେବ? ହଏ। ସେ ତୁମର ଛୁଆମାନେ କାର ଔରସୁ ଜନ୍ମ ହେଇଥିଲେ? ଛୁଆର ବାପା କିଏ? ଛୁଆର ବାପାର ନାଁ କାଣା? ଛୁଆମାନଙ୍କର ନାଁ କାଣା? ଛୁଆମାନେ କେନେ ଅଛନ୍? କାଁ କାମ କରି କରି ଖାଉଛନ୍ ଯେ କହେବ? କେନେ ମାଡ଼େ ବହୁଛନ୍ କି କେନେ ହଲିଆ ରହିଛନ୍ କି ଚାକରି କରୁଛନ୍ ଯେ କହେବ? ଆଗୋ ହାତେ ପିନ୍ଧିଛ କାଚ ଚୁଡ଼ି, ଦିହେ ପିନ୍ଧିଅଛ ଟି ଶାଢ଼ୀ, ଦିହେ ପିନ୍ଧିଅଛ ଟି ଶାଢ଼ୀ। ଆଗୋ ତୁହି ଅଛି ମାଛି କିଏ ଯେ ପକାଇ। ମାଛି ବୋଲେ ବେର୍ ସେଟା କାଣା? ମାଛି ବୋଲେ ବୁଝି ନି ପାରଲୁ? ନାଇଁ। ଶାଢ଼ୀ ତି ଯେନ୍ ଫୁଲ୍ ମାନେ ପଡ଼ିଛେ, ହେ ଫୁଲ୍ କେ ମାଛି ବୋଲସନ୍। ଆଗୋ ତୁହି ଅଛି ମାଛି କିଏ ଯେ ପକାଇ, ଏକଥା ସବୁ ତୁ କହ ଭଲା ରେ, ଏକଥା ସବୁ ତୁ କହ ଭଲା ରେ, ଗୋପପୁରେ ଚନ୍ଦ୍ରମା ମୁଖୀ। ହାତେ ଯେନ୍ ଚୁଡ଼ି ପିନ୍ଧିଛ, ହେ ଚୁଡ଼ି କିଏ ଦେଇଥିଲା? କିଏ ଦେଲା? କିଏ ଦେଲା? ଘିନିକି ଲଗେଇଛେ ଏଟା। କେନ୍ ଘିନିଥିଲୁ? କେନ୍ ଘିନିଛେ? ଏଇ ଡୁଙ୍ଗରି ବାଲି ଘିନିଛେ। ହେ ଡୁଙ୍ଗରି ବାଲି ବାଲା କେନୁ ଆନିଥିଲା? ହେ କେନ୍ ଆନିଥିଲା ମୁଇଁ କେନ୍ ଜାନେ? ପଚରାବ। ଖାଲି ଚୁଡ଼ି, ଖାଲି ଚୁଡ଼ି ପିନ୍ଧିଦେଲେ ହେବା? ଫେନ୍ସି ଦୁକାନୁ ଘିନିକିରି ପିନ୍ଧିକିରି ପଲେଇ ଆଇଲେ ନାଇଁ ହୁଏ। କେନୁ ଆନିଥିଲା? ହେ ଚୁଡ଼ି କିଏ ଦେଇଥିଲା ଯେ କହେବ? ଶାଢ଼ୀ ଯେନ୍ ପିନ୍ଧିଛ, ଶାଢ଼ୀ କିଏ ଦେଇଥିଲା? କିଏ ଦେତା? ମୁଇଁ ଘିନିକିରି ପିନ୍ଧିଛେ ଏଟା। ଶାଢ଼ୀ ତି ଫୁଲ୍ କିଏ ପକେଇଥିଲା? କେନ୍ ଜାନେ କିଏ ପକେଇଥିଲା ଯେ? ପିନ୍ଧିକିରି ପଲେଇ ଆଇଲେ ନାଇଁ ହୁଏ। ଶାଢ଼ୀ କିଏ ଦେଇଥିଲା, ଶାଢ଼ୀ ତି କିଏ ଫୁଲ୍ ପକେଇଥିଲା ଯେ କହେବ? ଆଗୋ କେଉଁ ଦିନରେ ରଜବତୀ ହେଲ ଆଗୋ, କାଁ ହେଲା? ଇ ଅସ୍କଟିଆ କଥା ମତେ ନାଇଁ କହେବ। ଅସ୍କଟିଆ କଥା? ଏ ଭଲ୍ କଥା କହୁଛ। ବୋଲେ ମୁଇଁ କାଁ ଖରାପ କଥା କହୁଛେ କାଁ? ନା ରେ, ଇଟା ଅସ୍କଟିଆ କଥା। ହଁ। ଆରେ ଓ ପୁଅର ଜନ୍ମ। ହଁ। ଝିଅର କର୍ମ ବୋଲସନ୍। କେନ୍ତା ହେଲା? ତମେ ଯେବେ ଟୁକେଲ ଦେଖି ଯିବ। ହଁ। ଟୁକେଲ ଘରେ କାଁ ବୋଲସନ୍ ପିଲା ଘରକେ? କାଁ ବୋଲସନ୍? ତମର ପିଲା କେବେ ଜନମ ହେଇଥିଲା, ତାର ଜନମ ତାରିଖ ଟିକେ ଆନବ, ଖଡ଼ି ପାଞ୍ଜି କରମୁ ପହେଲା ବୋଲସନ୍। ହଁ। ଟୁକେଲ ଘରକେ କାଁ ବୋଲସନ୍ ପିଲା ଘରେ? କାଁ ବୋଲସନ୍? ତମର ଝିଅ କେବେ ସେନ୍ତା ହେଇଥିଲା? ଆଗୋ କେଉଁ ଦିନରେ ରଜବତୀ ହେଲ ଆଗୋ ମୋର ଦୂତୀ ଯୁବତୀ, ହେଲ ଆଗୋ ଦୂତୀ ଯୁବତୀ। ଆଗୋ ଥିଲା କେଉଁ ମାସ ଲାଗେ କେଉଁ ପକ୍ଷ, ଥିଲା କେଉଁ ମାସ ଲାଗେ କେଉଁ ପକ୍ଷ, ଏକଥା ସବୁ ତୁ କହିବୁ ଫେରି, ଏକଥା ସବୁ ତୁ କହିବୁ ଫେରି, ଗୋପପୁରେ ଚନ୍ଦ୍ରମା ମୁଖୀ। ଗର୍ଭବତୀ ହେଇଥିଲ ଯେ କହେବ। ହଁ। କାଁ ଦିନେ ବଡ଼ ପିଲା ହୋଇଥିଲ ଯେ କହେବ। ହଁ। ଆର୍ କାଁ ଦିନେ କେନ୍ ବନ୍ଧେ ଗାଧିଥିଲ, ହଁ, କି ନଦୀରେ ଗାଧିଥିଲ? କେନ୍ ବନ୍ଧେ ଗାଧି, ହେ ବନ୍ଧେ ଗାଧିଛେ। କି ପାତାଲ ବୋରିଂରେ ଗାଧିଥିଲ ଯେ କହେବ। ନାଇଁ, ନାଇଁ, ହେ ବନ୍ଧେ ଗାଧିଛେ। ଇ ବନ୍ଧେ କେ କେନେ ଗାଧିଥିଲ ଯେ ନାଇଁ କହେବ। କେନ୍ ମାସ ଥିଲା, କେନ୍ ପକ୍ଷ ଲାଗିଥିଲା, ହଁ, କାଁ ଦିନ ଥିଲା ଯେ କହେବ। ଟିକେ ଆସୁ ତ ଦେଖମା। ନା ଗୋ ମାମୁଁ, ଦୂତୀ ବୋଲି କିଏ ନାଁ ଦେଇଛେ? ହଏ। ସେଟା କହିଦେମା। ହଏ ବୁତା। ଦୂତୀ ନାମ ମତେ ଦେଲେ ରାଧିକା, ତ୍ରେତୟା ଯୁଗେ ମୁଁ ସୁବର୍ଣ୍ଣ ସୀତା, ଅଶ୍ୱମେଧ ଯଜ୍ଞ ଶେଷରେ ରାମ, ଆନନ୍ଦ ଚଲିଗଲେ ବୈକୁଣ୍ଠ ଧାମ, ଶାପ ଦେଇ ଚାଲିଗଲେ ତେଣୁ ମୁଁ ଅଟଇ ସୁବର୍ଣ୍ଣ ପିତୁଲା, ଦୂତୀ ନାମ ଜନ୍ମ ହେଲା ନନ୍ଦର ବଲା। ମତେ ଯୁଡ଼େ ପିଲା ହେଲା। ଆଗୋ, ମତେ ଦୁଇଟା ପିଲା ହେଲା। କାଣା ଦୁଇଟା ପିଲା ହେଲା ବୋଲେ ହେଇଗଲା? ଆଏ? ସେ ଦୁଇ ଛୁଆ କାର ଔରସରୁ ଜନ୍ମ ହେଇଥିଲେ? ଛୁଆର ବାପା କିଏ? ଛୁଆର ବାପାର ନାଁ କାଣା? ଛୁଆମାନଙ୍କର ନାଁ କାଣା? ଛୁଆମାନେ କେନେ ଅଛନ୍, କାଁ କାମ କରି ଖାଉଛନ୍? ମୁଇଁ କହେମି ଏଟା? ଏଟା ଆମେ କହେମୁ। ଆମେ କହେମୁ। ନେନ୍ଦ୍ରେଲା। ନା ଗୋ ମାମୁଁ, ସେ ଛୁଆମାନେ କାଁ ଅଙ୍ଗସରୁ ଜନ୍ମ ହେଇଛନ୍? ସେ ଛୁଆମାନଙ୍କର ବାପା ନାଁ କାଣା? ସେ ଛୁଆମାନେ କେନେ ରହୁଛନ୍? କେନ୍ କାମ କରୁଛନ୍? କେନେ ହଲିଆ ଅଛନ୍? କି କେନେ ଚାକରି କରୁଛନ୍? କି କେନେ ମାଏଟ୍ ବହୁଛନ୍? ହଏ, କି ତାମିଲନାଡୁ ଯାଇକରି ଅଣ୍ଡା ବେଟୁଛନ୍ ଯେ ଫେର୍ କହେବ। ହେଟା କହିଦେମା। ତ୍ରେତୟା ଯୁଗେ ମୁଁ ସୁବର୍ଣ୍ଣ ସୀତା, ବେନି ସୀତାରୁ ଦୂତୀରେ ଗଣିତା, ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଆଗ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ ଖଇଲ କାର ମହାମେରୁ ଗୋ ପାଣ୍ଡବଙ୍କ ରକ୍ଷା ପାଇଁ, ଖଇଲ କାର ଯାଇ ବିବର ଖୋଲିଲେ, ଆଗ ଖଇଲ କାର ଯାଇ ବିବର ଖୋଲିଲେ, ଖାଣ୍ଡ ଭବନରେ ରହି ଭାବଗ୍ରାହୀ। ଆବର ଦେଉଛି କହି। ନା ଗୋ ମାମୁଁ, ହେଲା କା ପଚର? କାଣା ହେଲା? କାଣା ହେଲା? କିଛି ନାଇଁ ହେବା। କିଛି ନାଇଁ ହେବାର। ଦୂତୀ ବୋଲେ ମତେ ଦୁଇଟା ପିଲା ହେଲା ବୋଇଲେ। ଉଦ୍ଧବ ଖଲ୍ଲତ୍କାର ଯାଇ ବିବର ଖୋଲିଲେ ଖାଣ୍ଡ ଭବନରେ ଯାଇ। ଇଟା ଟିକେ ମହାଭାରତ ଭିତରକେ ପଶି ଆଇଛେ। ବାବୁ, ଜତୁଗ୍ରହନୁ ଖାଣ୍ଡବନ ତ ଶହ ଶହ କିଲୋମିଟର ଅଛି। ଆମେ ଯଦି ଘର ଗୁଟେ ବନାଲେ, ନି ଯଦି କୁଡ଼ୁଛୁଁ, ନି ଭିତରୁ ଟ୍ରିପ୍ ଟ୍ରିପ୍ ମାଏଟ୍ ବାହାରୁଛେ। ଜତୁଗ୍ରହନୁ ଖାଣ୍ଡବନ ଯଦି ତାଙ୍କର ଦୁହି ଛୁଆ କୁଡ଼ିଛନ୍ ଉଦ୍ଧବ ଖଲ୍ଲତ୍କାର, ସେନେ ତ ହଜାର ହଜାର ଟଙ୍କା ମାଏଟ୍ ବାହାରିଥିବା, ସଂଖ୍ୟା ନେଇ। ଯଦି ସେ ମାଏଟ୍‌ଟା ଦେଖଲେ ଦୁର୍ଯ୍ୟୋଧନ ଛାଡ଼ିଲେ ସକାଳ ପାଇଲେ ପଞ୍ଚୁ ପାଣ୍ଡବ ଏବାଟୁ ଲୁକି କରି ପଲେଇଛନ୍ ବଲବା, ପିଛା କରି କରି ପୁରାବା। ସେନର ମାଏଟ୍‌ଟା କାହିଁ ଗଲା ପଚରେ? ସେ ମାଏଟ୍ କାଁ କଲେ? ଇ ଇନ୍ଦିରାବାସ ଘର ମାନେ ନାଇଁ ଆସୁଛେ। ଇ ଗାଁ ଲୋକ ମାନେ ସେ କାଥିର ଗିଲା ଦେବାରେ ସେ ମାଏଟ୍‌କେ ସବୁ ନେଇଗଲେ। କାଁ ହେଲା? ନା, ଗାଁ ଲୋକ କାହିଁ ଯିବେ? କାହିଁ ଯିବେ? ଆମର ଇ ଗାଁ ଲୋକେ କାହିଁ ଯିବେ ଯୁଦ୍ଧ କ୍ଷେତ୍ର ନିକି? ମାଡ଼ ଠାନକେ ମାର ଖାଇ ଯିବେ। ମାରକେ ତ ମହାଦେବ କଁପି ଯାଉଛି। ଆର୍ ମାଡ଼ ଠାନକେ ମାର ଖାଇ ଯାଉନି ଗାଁ ଲୋକେ। ସେନର ମାଏଟ୍‌କେ ଆନି କରି ଗିଲା କରି କରି କାଥି ଦେଇଛନ୍। ହଁ। ଜାନି ତୋର ସାରି ସାଜା ଘିଚମି ଆର୍ ବଟାମି। କୁଆ ବୋଲୁଅଛି କୋଇଲି ମୁଁ ଏବେ ବସିଥିଲେ ଆମ ଡାଲେ। ହଂସର ଚାଲିକି ଚାଲିକି ପାରିବ ଚଟିଆ ଚିପଉଥିଲେ। ଆହେ ଲିମ୍ବ ଗଛ ମୂଳେ ନୀତି ଗୋଡ଼ ଦେଲେ ଲିମ୍ବ କି ମଧୁର ହେବ। କୁଇଲାକୁ ନୀତି ନୀତି ଧୂତ କଲେ କାହୁଁ ତାର ମଲି ଛାଡ଼ିବ। ସଖା, ଲିମ୍ବ ଗଛ ମୂଳେ ନୀତି ଗୋଡ଼ ଦେଲେ ଲିମ୍ବ କି ମଧୁର ହେବ। କୋଇଲାକୁ ନୀତି ନୀତି ଧୂତ କଲେ କାହୁଁ ତାର ମଲି ଛାଡ଼ିବ। ଲିମ୍ ଗଛେ ତୁଇ 7 ଦିନ 7 ରାତ ତ ଗୁର୍ ଆର୍ ଗୁରସ୍ ରୁକୁଥିଲେ ଗଲେ ଲିମ୍ ଗଛଟା ମିଠା ହେବା। ହେ ପିତାଟା ପିତା ନ। ଆମେ ଲିମ୍ ଗଛ। ହେ ପିତାଟା ପିତା ଏ। କୁଇଲାକେ 7 ଦିନ ସାଦରେ ରେତଲେ ବୋଲେ କୁଇଲା ଧଲା ହେବା। ହେ କଲାଟା କଲାନ ରେତିଲେ। ହେ ସରି ପଛେ ଯିବା, କେତେବେଲେ ଧଲା ନି ହୁଏ। ଆର କୁଇଲା କେଁ? ତୁମର ବୁଦ୍ଧି ଗଲେ ସେନ୍ତା। କାଣା ଆମର ବୁଦ୍ଧି? ତୁମର ବୁଦ୍ଧି ଅଛେ? ନାଇଁ, ନାଇଁ, କାଣା ଆମର ବୁଦ୍ଧି? ମୁଇଁ ଯେନ୍ଟା ପଚରେଗେ ସେ ଉତ୍ତର ମୋର ପହଲା ଆସୁ। ମୂର୍ଖ ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ, କୁକୁର ଯୋଗ୍ୟ ଅନ୍ନ କି ମିଳିବ, କାକ କି ବୋଲିବ ନା? ଆରେ କହିପାରିନ ନିଜର ଭାଷା, ଛୁଚେ ଛୁଚେ ହଉ ଲୋକ ହସା। ଜଡ଼ ମୂର୍ଖ ଆସି କରୁ ବିବାଦ, ଅନାଇଥା ଦେଖୁ ଅଛି ରେ ପଦ, ପଦର ମର୍ମ କହିବୁ। ନ କହିପାରିଲେ ଷ୍ଟେଜ ଛାଡ଼ିକି ସକାଳ ପେଲେ ତୋର ବୋଲେରୋ ପିକଅପ୍ ସିଧା ଲୁଗଡ଼ି ଖାଲକେ ପଠାମି। ଲୁଗଡ଼ି ଖାଲ ଯିମି, କେନକେ ଯିମି? ଇ ଧାଙ୍ଗର ପାଣି ଛାଡ଼ିକି ସିଧା ପଲାବୁ ଲୁଗଡ଼ି ଖାଲ। କେନକେ ଯିମି ଯେ ଦେଖ, ସକାଳ ଖାଲି ଦେଖ, କେନକେ ଯିମି। ଉତ୍ତର ଟିକେ ଆସୁ, ଉତ୍ତର ଟିକେ। ଲୁଗଡ଼ି ଖାଲ ଯିମି। ଦୂତୀକା ବୋଇଲେ ନନ୍ଦ କୁମାର, ଆଗ ଦୂତୀକା ବୋଇଲେ ନନ୍ଦ କୁମାର, ତୁମେ ତ ଦେଇଥିଲ ତୀକ୍ଷ୍ଣ ଶର, ଆଗ ତୁମେ ତ ଦେଇଥିଲ ତୀକ୍ଷ୍ଣ ଶର, ବାମ ଅଙ୍ଗ ବେନି ଅସୁର ଜନିଲେ, ଆଗ ବାମ ଅଙ୍ଗ ବେନି ଅସୁର ଜନିଲେ, ସେ ମାଟିକୁ ଭକ୍ଷଣ କଲେ ଭୁବନେ ବୋଲେ। ଭାରତେ ପ୍ରମାଣ ଦେଲେ। ନା ଗୋ ମାମୁଁ, ହେଲା କେଁ ପଚର? କାଣା ହେଲା? କିଛି ନାଇଁ ହେବା, କିଛି ନାଇଁ ହେବା। ଆରମ୍ଭ ହଉଛେ। ସେ ଜତୁକର୍ଣ୍ଣ ଯେତେ ମାର ବାହାରି ଥିଲା, ସେ ରକ୍ଷ ଭକ୍ଷ ସେନର ମାରକେ ସବୁ ଖାଇଦେଲେ। ସେ ଦୁହି ଛୁଆ। ସବୁ ମାର ଖାଇଦେଲେ। ଖାଇଦେଲେ। ବାବୁ, ଆମେ ଦିନକ ଖଲେ ଭାତ ଖାଇଲେ କେତେ ଥର ଝାଡ଼ା ଯାଉଛୁ? ତିନ୍ ଥର। ଦିନକ ଖଲେ ଭାତ ଖାଇଲେ ତିନ୍ ଥର ଝାଡ଼ା ଯାଉଛୁ। ଜତୁକର୍ଣ୍ଣ ହଜାର ହଜାର ଟଙ୍କା ମାର ବାହାରିଛେ, ସଂଖ୍ୟା ନାଇଁ। ଯଦି ସେ ଦୁଇ ଛୁଆ ସେ ହଜାର ହଜାର ଟଙ୍କା ମାରକେ ଖାଇଦେଲେ, ସେମାନେ ହଗଲେ କି ନି ପଚରା? ହଗଲେ କି ନି ହଗି କହ। ହଗଲେ କି ନି ହଗଲେ ବୋଲଛ? ଯଦି ହଗଲେ ତ ବିବର ଚୁଟି ହେଇଯିବା, ପଞ୍ଚୁ ପାଣ୍ଡବ ପାର ହେଇ ନି ପାର। ଆର୍ ଯଦି ନାଇଁ ହଗଲେ ପେଟ ଫୁଲେଇ କିରି ମରବେ। ହଗଲେ କି ନି ପଚରା? ହଗଲେ କି ନି ହଗଲେ ବୋଲଛ? ରକ୍ଷ ରକ୍ତେ ଗଲା, ଭକ୍ଷ ଖାଇତେ ଗଲା, ସକାଳ ପାଇଗଲା, ଦୁର୍ଯ୍ୟୋଧନ ଜାନି ନା ପାରଲେ, ପଞ୍ଚୁ ପାଣ୍ଡବ ଆର ପିଠ ପାର ହେଲେ। କୃଷ୍ଣଙ୍କର ମାୟା, ତୁମେ ନିଜେ ମାୟା କରିଛ। ବାବୁ, ରକ୍ଷ ରକ୍ତେ ଗଲା, ଭକ୍ଷ ଭକ୍ଷଣ କରିଦେଲା। ସକାଳ ପାଇଗଲା, ଦୁର୍ଯ୍ୟୋଧନ ଜାନି ନି ପାରଲେ, ପଞ୍ଚୁ ପାଣ୍ଡବ ଆର ପିଠ ପାର ହେଇଗଲେ ବୋଲଛନ୍। ସେଟା ତୁମେ ନିଜେ କୃଷ୍ଣ ମାୟା କରିଦେଇଥିଲ ବୋଲଛନ୍। କିଛି ନି ହେବାର ତେ। ହାତେ ଯେନ୍ ଚୁଡ଼ି ପିନ୍ଧିଛ, ହେ ଚୁଡ଼ି କେ ଦେଇଥିଲା? କିଏ ଦାତା? କାଁ ହେଲା? ଏଟା ଦୁକାନେ ଘିନିକି ଲଗେଇ ଦେଇଛେ। କେନ୍ ଦୁକାନେ ଘିନିଛ ନି ସେ କହବ? ଦୁକାନ ବାଲା କେନୁ ଆନିଥିଲା? ଦୁକାନ ବାଲା ମୁଇଁ କେନ୍ ଜାନି? ଦୁକାନ ବାଲା କେନୁ ଆନିଥିଲା ଯେ? ହେ ଶାଢ଼ୀ ଯେନ୍ ପିନ୍ଧିଛ, ଶାଢ଼ୀ କେ ଦେଇଥିଲା? ଶାଢ଼ୀ ତି ଫୁଲ କେ ପକେଇଥିଲା? ଶୁଭମ ଦୁକାନେ ଘିନିଛେ। କାଁ ଦିନେ ରଜବତୀ ହୋଇଥିଲ? କେ ଜାନିଛେ? ଆର୍ କାଁ ଦିନେ କେନ୍ ବନ୍ଧେ ଗାଧିଥିଲ କି? ନାଇଁ କହବ, କେନ୍ ବନ୍ଧେ ଗାଧିଥିଲ ଯେ? କେନ୍ ମାସ ଥିଲା, କେନ୍ ପକ୍ଷ ଲାଗିଥିଲା? କେନ୍ ମାସ ଥିଲା, କେନ୍ ପକ୍ଷ ଲାଗିଥିଲା, କେନ୍ ତିଥି ହେଇଥିଲା, କେନ୍ କାଣା ହେଇଥିଲା, କେନ୍ ଦିନ ବାର ଥିଲା, ମୁଇଁ ହେଟା କାଇଁ ଜାନେ? ନାଇଁ ଜାନୁ, ଖାଦ୍ୟ ଖା। ନା, କେନ୍ କାଣା କିଏ ଜାନିଛେ ହେଟା? ଖାଦ୍ୟ ଖା, ଜାନବୁ ରେ ମା। ଯେନ୍ଟା ପଚରେଗେ ସେ ଉତ୍ତର ମୋର ପହଲା ଆସୁ। ନା ଗୋ ମାମୁଁ, କହିଦେମା। ହଏ। କଲା କେନୁ କଲା ବରନ। ହଏ, ଧରି କରି କୁତକୁତାତି, ଧରି କରି କୁତକୁତା ବୁରୋଇ ଖିଆ, ଧରି କରି କୁତକୁତାତି। ଓ, ଆଗୋ। କିଏ କହିଲା, କିଏ ନି ମନ? ହଏ। କଲା କେନୁ କଲା ବରନ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କେନୁ କଲା ବରନ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କେନୁ କଲା ବରନ। ଯେନ୍ତା ମୁଇଁ ରଜବତୀ ନିଏ, ଶୁନୁଥ। ଶୁନୁଥ। ମୁଁ ଯେଉଁ ଦିନେ ରଜବତୀ ହୋଇଥିଲି ଶୁଣ ଶ୍ରୀପତି ଗୋ, ହୋଇଥିଲି ଶୁଣ ଶ୍ରୀପତି। ମୁଁ ଯେଉଁ ଦିନେ ରଜବତୀ ହୋଇଥିଲି ଶୁଣ ଶ୍ରୀପତି ଗୋ, ହୋଇଥିଲି ଶୁଣ ଶ୍ରୀପତି। ବୈଶାଖ ଶୁକ୍ଲ ଷଷ୍ଠୀ ଆରାଧ୍ରାରେ, ବୈଶାଖ ଶୁକ୍ଲ ଷଷ୍ଠୀ ଆରାଧ୍ରାରେ ମିଥୁନ ନାମରେ ଥିଲା କରଣ ଗୋ, କଲା କାହ୍ନୁ କଲା ବରଣ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କାହ୍ନୁ କଲା ବରଣ। ଆଗୋ, କିଏ ଶାଢ଼ୀ ଦେଇଛେ, କିଏ ଚୁଡ଼ି ଦେଇଛେ, ଶୁନୁଥ। ଶୁନୁଥ। ଦୁବ ଶାଳ ଦୁର୍ବାସା ଏକତ୍ର ଗୋ, ମତେ ଆଣି ଦେଲେଟି ବସ୍ତ୍ର ମା, ମତେ ଆଣି ଦେଲେଟି ବସ୍ତ୍ର। ଦୁବ ଶାଳ ଦୁର୍ବାସା ଏକତ୍ର ଗୋ, ମତେ ଆଣି ଦେଲେଟି ବସ୍ତ୍ର ମା, ମତେ ଆଣି ଦେଲେଟି ବସ୍ତ୍ର। ଆଛି ମାଛି ତହିଁ ଧର୍ମ କର୍ମ ହୋଇ, ଆଛି ମାଛି ତହିଁ ଧର୍ମ କର୍ମ ହୋଇ, ସୁନା ଚୁଡ଼ି ହାତେ ଦେଲେ ଅରୁଣ ଗୋ, କଲା କାହ୍ନୁ କଲା ବରଣ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କାହ୍ନୁ କଲା ବରଣ। ଲତାମାନ ପଡ଼ିଛି ଧାଡ଼ି, ମୋହିନୀ କନ୍ୟା ଧାଡ଼ି ଧାଡ଼ି ଗୋ, ମୋହିନୀ କନ୍ୟା ଧାଡ଼ି ଧାଡ଼ି। ଲତାମାନ ପଡ଼ିଛି ଧାଡ଼ି, ମୋହିନୀ କନ୍ୟା ଧାଡ଼ି ଧାଡ଼ି ଗୋ, ମୋହିନୀ କନ୍ୟା ଧାଡ଼ି ଧାଡ଼ି। ସମ ନାରୀ ବେଶ ହୋଇବାରୁ ସାଇପ୍ୟ, ସମ ନାରୀ ବେଶ ହୋଇବାରୁ ସାଇପ୍ୟ ପୁରୁଷେ ଦଇଲେ ସେଇ ବେଷଣ ଗୋ, କଲା କାହ୍ନୁ କଲା ବରଣ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କାହ୍ନୁ କଲା ବରଣ। ଆଗୋ, କେନ୍ ବନ୍ଧେ ଗାଧିଛେଁ, ଜୁରେ ଗାଧିଛେଁ, କେନ୍ ନଲକୁଆନ ଗାଧିଛେଁ, ଶୁନୁଥ। ଶୁନୁଥ, କେନ ଗାଧିଛେଁ ଯେ। ହଁ, ହେଟା କହ ରହିଛି। ଗଙ୍ଗା ଯମୁନା ତ୍ରିବେଣୀ, ଏମାନେ ତ ପାପ ନାଶିନୀ ଗୋ, ଏମାନେ ତ ପାପ ନାଶିନୀ। ଗଙ୍ଗା ଯମୁନା ତ୍ରିବେଣୀ, ଏମାନେ ତ ପାପ ନାଶିନୀ ଗୋ, ଏମାନେ ତ ପାପ ନାଶିନୀ। ଗାଏଣ୍ଡନ ତିନି ଲତା ଦୁଇ ବିଶା, ଗାଏଣ୍ଡନ ତିନି ଲତା ଦୁଇ ବିଶା, ବୁଧବାରେ ମର୍ତ୍ତ ଅର୍ଘ ମାର୍ଜନ ଗୋ, କଲା କାହ୍ନୁ କଲା ବରଣ। ଗୋପପୁର ତୁମେ ଉଦିଆ ଜନ ଗୋ, କଲା କାହ୍ନୁ କଲା। ହଏ। ହେଲା, ଯ ଆନିଦେବ ଯ। ହେଲା ବଲେ ନାଇଁ ହୁଏ। ହଏ, ଆମେ ଦିଦି କି। ନା ଗୋ ମାମୁଁ, ବାବୁ ବେଲେ, ତୁମର ମା ବାପା ନା କାଣା? ତୁମର ଘରଟା ନା କାଣା? ତୁମେ କେନ ଜନମ ହେଇଛ? କେତେଟା ଛୁଆ ପିଲା ଜନମ କରିଛ? ହଏ। ସେ ଛୁଆମାନେ କେନ ରହୁଛନ୍? କାଁ କାମ କରି ଖାଉଛନ୍ ବୋଇଲେ। ହଏ। କହେଲେ। ହଏ। ବୋଇଲେ ମୁଇଁ ଗୁଟେ କଥାଟେ ପଚରାମି ବୋଲଛେଁ। ବୁଆ, ତମେ ଆର୍ କାଣା ପଚରାବ ବାବୁକେ? ମୁଇଁ କାଣା ପଚରାମି? ହଏ। ଦୂତୀ କା ବୋଲନ୍ତି ପଚାରେ ପ୍ରଶ୍ନ, ଆଗୋ ଦୂତୀ କା ବୋଲନ୍ତି ପଚାରେ ପ୍ରଶ୍ନ, କୃଷ୍ଣ ବୋଲି ତୋତେ କିଏ ଦେଲା ନାମ? ଆଗୋ କୃଷ୍ଣ ବୋଲି ତୋତେ କିଏ ଦେଲା ନାମ? ପୁରାଣେ ଅଛେ ପ୍ରମାଣ, ତୁମରି ଅଙ୍ଗରୁ କେତେ ଗୋଟି ସୁତ, ଆଗୋ ତୁମରି ଅଙ୍ଗରୁ କେତେ ଗୋଟି ଛୁଆ, ଛୁଆ, ଛୁଆ କରିଥିଲଟି ଜନମ ବାପ ଧନ। ଅତୁଲ କରେ ରଚନ। ଆଗୋ, ତମକୁ କିଏ କୃଷ୍ଣ ବୋଲିକି ନାଁ ଦେଇଛେ? ତୁମେ କେତେଟା ଛୁଆ ପିଲା ଜନ୍ମ କରିଛ? ସେ ଛୁଆମାନେ କେନେ ରହୁଛନ୍? କାଁ କାମ କରୁଛନ୍? କେନେ ହଲିଆ ଅଛନ୍ କି କେନେ ମେର୍ ବୁଝନ୍ କି କେନେ ଚାକରି କରୁଛନ୍, ସେଟା କହ। କାଁ ହେଲା? ଇ ମନୁଷ ମାନେ ଛୁଆ ଜନ୍ମ କରବେ? ନାଇଁ କର। ହେଟା ଗୁଟେ ସମ୍ଭବ? ମୁଇଁ ଯେନ୍ଟା କହୁଛେଁ ସେଟା କହ। ମନୁଷ ମାନେ ଛୁଆ ଜନ୍ମ କରସନ୍? ହେଁ? ମନୁଷ ମାନେ ଛୁଆ ଜନ୍ମ କରସନ୍? ଯେନ୍ଟା କହୁଛେଁ ସେଟା ଉତ୍ତର ଦିଅ। କଥା ଶୁଣ। ହଏ। ତୁମେ କେତେଟା ଛୁଆ ଜନ୍ମ କରିଛ? ସେ ଛୁଆ ନା କାନା, ଛୁଆ କେନେ ଅଛେ ବୋଲୁଛନ୍। ମନୁଷ ମାନେ ପରେ ଛୁଆ ଜନ୍ମ କରସନ୍ ଯେ କହୁଛନ୍। ମନୁଷ ମାନେ କେନ୍ତା ଛୁଆ ଜନ୍ମ କରବେ ରେ? କେନ୍ତା କରି କରସନ୍ ଯେ ସେଟା କହ। ବାବୁ, ଦୂତୀ ଘରେ ବୋଲିଛନ୍, ତମକୁ କିଏ କୃଷ୍ଣ ବୋଲି ନାଁ ଦେଇଥିଲା ବୋଲୁଛନ୍। ଆର୍ କେନ୍ତା କରି ତୁମେ ଛୁଆ ଜନ୍ମ କଲ, ସେ ଛୁଆ ନା କାନା, ଛୁଆ କେନେ ଅଛେ, କାଁ କାମ କରିକିରି ଖାଉଛେ ବୋଲୁଛନ୍। ଯଦି କହିଦେଲେ ମୋର ମାଇ ଘରକେ ଆନିଦେବ। ଆନିଦେବ। ଆଗ ପହେଲା ଜବାବ କର। ମୋର୍ ମନ୍ ଗଲେ ଯେ। ତୋର୍ ଗୁଟେ କାଁ ମନ୍ ରେ? ମୋର୍ ମନ୍। ଏ କୁକୁରର୍ ସିନା ମନ୍ ହେଲା ଯେ ଇନେ ସେନେ ଛୁଆ କହିଦେମା। ଛୁଆ ଦେବୁ। କହିଦେମା, ମୁଇଁ କେନ୍ତା କରି ଛୁଆ ଜନ୍ମ କରିଥିଲି, ଛୁଆ କେନେ ଅଛେ, କାଁ କାମ କରିକିରି ଖାଉଛେ ଯେ। ଶୁଣ ପ୍ରେମମୟୀ ସଙ୍ଗାତ। ଛାଡ଼ିଦେ। ଆଗୋ ଯା ହରିବଂଶେ ଲେଖା ଅଛି ତ, ଶୁଣ ପ୍ରେମମୟୀ ସଙ୍ଗାତ, ଯା ହରିବଂଶେ ଲେଖା ଅଛି ତ, ଶୁଣ ପ୍ରେମମୟୀ ସଙ୍ଗାତ। ଆଗୋ ମଧୁଲି ସ୍ୱାଣୀ ଗାର୍ଗବ ମହାମୁନି, ମଧୁଲି ସ୍ୱାଣୀ ଗାର୍ଗବ ମହାମୁନି, କୃଷ୍ଣ ବୋଲି ମୋର ନାମ ଦେଲେ ତ, ଶୁଣ ପ୍ରେମମୟୀ ସଙ୍ଗାତ। ଏ ଯା ହରିବଂଶେ ଲେଖା ଅଛି ତ, ଶୁଣ ପ୍ରେମମୟୀ ସଙ୍ଗାତ। ବାବୁ, ମତେ କୃଷ୍ଣ ବୋଲି କରି ଗାର୍ଗବ ମହାମୁନି ନାଁ ଦେଇଥିଲେ, ହେଲା କେନ୍ଟା କି ପଚରା ତ? ହେଲା। ହେଲା ବଲେ ନାଇଁ ହୁଏ। କେନ୍ତା ଛୁଆ ଜନ୍ମ କରିଛନ୍ କିଏ କହେବା? ଏଟା ମୁଇଁ କହେମି। ଦେଖୁଛୁ, ମୁଇଁ କହେମି କେଁ? ଦୂତୀକେ ବୁଢ଼ା ବୁଢ଼ୀ ଲୋକ୍ ଲି ସୋର୍ କରି ପାରନ୍ ବୋଲୁଥିଲୁ। ବନେଶ୍ୱର ରଖିଛନ୍ ବଲ। କହିଦେମ ଆମେ କେନ୍ତା କରି ଛୁଆ ଜନ୍ମ କରିଥିଲି ଯେ। ବୁଢ଼ୀ ହେଲା ଗଲେ ତାର ହାଡ଼େ ର। ଆଗୋ ତ୍ରେତୟା ଯୁଗର ଶୁଣ ଚତୁରୀ, ରାମ ଅବତାରେ ରାବଣ ମାରି। ତ୍ରେତୟା ଯୁଗର ଶୁଣ ଚତୁରୀ, ରାମ ଅବତାରେ ରାବଣ ମାରି, ସଦେ ଗଲି ସ୍ୱର୍ଗକୁ ଦେବତାଏ ମନେ ରୋଷ ବହି ମତେ। ଆଗୋ ଦେବତାଏ ମନେ ରୋଷ ବହି ମତେ, ପଶିଣ ଦେଲେ ସବାକୁ ରେ ସଜନୀ, ମୋ ବ୍ରହ୍ମ ହତ୍ୟା ଦୋଷକୁ, ମୋ ବ୍ରହ୍ମ ହତ୍ୟା ଦୋଷକୁ ରେ ସଜନୀ, ମୋ ବ୍ରହ୍ମ ହତ୍ୟା ଦୋଷକୁ। ସଖା, ମୁଇଁ ତ୍ରେତା ଯୁଗେ ରାମ ଅବତାର ନେଇକରି ମୁଇଁ ଦଶରଥ ଘରେ ଜନ୍ମ ହେଇଥିଲି। ହଁ। ଯେତେବେଲେ ରାମ ଅବତାର ନେଇକରି ଦଶରଥ ଘରେ ଜନ୍ମ ହେଇଥିଲି, ପିତାଙ୍କର ସତ୍ୟ ରକ୍ଷା ପାଲବାର ଲାଗି ମୁଇଁ 14 ବର୍ଷ ବନବାସ ଯାଇଥିଲି। 14 ବର୍ଷ। 14 ବର୍ଷ। ଯେତେବେଲେ ବି ତାଙ୍କର ସତ୍ୟ ରକ୍ଷା ପାଲବା ଲାଗି ମୁଇଁ 14 ବର୍ଷ ବନବାସ ଯାଇଥିଲି, ମୋର୍ ସାଙ୍ଗେ ସୀତା ଲକ୍ଷ୍ମଣ ଯାଇଥିଲେ। ସୀତା ଲକ୍ଷ୍ମଣକେ ଧରିକିରି ମୁଇଁ ଘୋର ଜଙ୍ଗଲ ଭିତରେ ରହୁଥିନି। ଯେତେବେଲେ ଘୋର ଅରଣ୍ୟ ଭିତରେ ରହୁଥିନି, ଲଙ୍କାଗଡ଼ ରାବଣ ଆସଲା, ମାୟା କରି କରି ଯୁଗୀ ବେଶରେ ମୋର୍ ସୀତାକେ ଲଙ୍କାଗଡ଼କେ ଚୁରେ ନେଇଗଲା। ଯେତେବେଲେ ଲଙ୍କାଗଡ଼କେ ଚୁରେ ନେଇଗଲା, ମୁଇଁ ଲଙ୍କାଗଡ଼କେ ଗଲି, ରାବଣକେ ମାରିକରି ମୁଇଁ ସଦେ ହେଇକରି ସ୍ୱର୍ଗପୁରକେ ପଲେଇ ଗଲି। ଯେତେବେଲେ ସ୍ୱର୍ଗପୁର ପଲେଇ ଗଲି, ସ୍ୱର୍ଗପୁରେ ଦେବତାମାନଙ୍କର ସଭା ଚାଲିଥାଏ, ମିଟିଂ ଚାଲିଥାଏ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ଦେବତାମାନଙ୍କର ସଭାକେ ମୁଇଁ ଶୁନି ଯିମି ବଏଲି, ଦେବତାମାନେ ମତେ ବଏଲେ, କାଁ ବଏଲେ? ରାମ ଅଟକ ଅଟକ ଥେବ ବଏଲେ। ମୁଇଁ ଭାବି ନି ପାରଲି, ଦେବତାମାନକୁ ପଚରାଲି ରେ ବାବୁ। କାଁ ବଏଲ? ବାବୁରେ, ସଭାକେ ତ ତୁମେ ମତେ କେଭେ ମନା ନାଇଁ କର, ଆଜି ମୋର କାଏଁ ଭୁଲ କାମଟେ ଦେଖଲ ଯେ ଆଜି ସଭାକେ ତୁମେ ମନା କରୁଛ ବଏଲି। ଦେବତାମାନେ ମତେ ବଏଲେ, କାଁ ବଏଲେ? ନାଇଁ ପ୍ରଭୁ, ତମକୁ ତ ବ୍ରହ୍ମ ହତ୍ୟା ଦୋଷ ଲାଗିଛେ, କେନ୍ତା କରି ଆମର ସଭାକେ ତୁମେ ଶୁନବ ପ୍ରଭୁ ବଏଲି। ବ୍ରହ୍ମ ହତ୍ୟା ଦୋଷ ଯେ ମୁଇଁ କାଣା ଜାନମା ନାଇଁ ତେ। କେବେ ହେଇଥିଲେ କାଣା ଜାନମି? ହଁ। ଦେବତାମାନକୁ ପଚରାଲି, କାଁ ବଏଲ? ବାବୁରେ, ଇ ବ୍ରହ୍ମ ହତ୍ୟା ଦୋଷ କାଣା ବୋଲି ପଚରାଲି। ଦେବତାମାନେ ମତେ ବଏଲେ, କାଁ ବଏଲେ? ନାଇଁ ପ୍ରଭୁ, ତୁମେ ତ ଲଙ୍କାଗଡ଼ ରାବଣକେ ମାରିଛ, ସେ ହଉଛେ ବ୍ରାହ୍ମଣ ଜାତି, ସେଥିର୍ଲାଗି ତମକୁ ବ୍ରହ୍ମ ହତ୍ୟା ଦୋଷ ଲାଗିଛେ ପ୍ରଭୁ, କେନ୍ତା କରି ଆମର ଭିତରକେ ସମ୍ଭବ ବଏଲି। ସେନେ ମୁଇଁ ଦେବତାମାନକୁ ବଏଲି, କାଁ ବଏଲ? ଦେଖ ପିଲେ, ମୁଇଁ ତ ଏକଲା ଯାଇକି ଲଙ୍କାଗଡ଼କେ ରାବଣକେ ମାରି ନାଇଁ ପାରଥିତି। ଆଏଜ୍ ସମସ୍ତେ ସାହାଯ୍ୟ କଲ ବୋଲି କରି ମୁଇଁ ସେତୁ ବନ୍ଧ ବାନ୍ଧି କରି ମୁଇଁ ଲଙ୍କାଗଡ଼କେ ଯାଇକି ରାବଣକେ ମାରିକରି ସୀତାକେ ଉଦ୍ଧାର କରି ପାରିଛେଁ। କିନ୍ତୁ ମତେ ଏକଲାକେ ପାପ ଲାଗବା, ତମକୁ କାହାକେ ପାପ ଲାଗେନି କେଁ ବଏଲି। ସେନେ ମତେ ଦେବତାମାନେ ବଏଲେ, କାଁ ବଏଲେ? ତମର ସାଙ୍ଗେ କାନୁ ପ୍ରଭୁ ଲଙ୍କାଗଡ଼କେ ଆମେ ଯାଇଥିଲୁ, ରାବଣକେ ଆମେ ମାରିଛୁ କେଁ ଆରୁ? ତୁମେ ଏକଲା ରାବଣକେ ମାରିଛ, ତମକୁ ଏକଲାକେ ପାପ ଲାଗବା, ଆମକୁ କାହାକେ ପାପ ଲାଗେନି ବଏଲେ। ଯେ କାଦୋ ମାରସି ସେ ଗୋଡ଼ ଧୋଇସି। ଯେ କାଦୋ ମାରସି ସେ ଗୋଡ଼ ଧୋଇସି ବଏଲେ, ଆର୍ ସେନେ ଦେବତାମାନେ ସମସ୍ତେ କେରେ ହେଇଦେଲେ। ଯେତେବେଲେ ଦେବତାମାନେ ସମସ୍ତେ କେରେ ହେଇଦେଲେ, ସେନେ ମୁଇଁ ପ୍ରଚଣ୍ଡ ରାଗ ହେଇଗଲି। ଆଗୋ ଦେବବାଣୀ ଶୁଣି କ୍ରୋଧେ ହୋଇଲି ପ୍ରଚଣ୍ଡ ରାଗେ ଶବ୍ଦ ବୁଆଇଲି। ଦେବବାଣୀ ଶୁଣି କ୍ରୋଧେ ହୋଇଲି ପ୍ରଚଣ୍ଡ ରାଗେ ଶବ୍ଦ ବୁଆଇଲି। ସେ ଦୁ ଜନ୍ମିଲା ଅସୁର, ଆଜ୍ଞା ଦେଲି ଯାଅ ମଥୁରାପୁରରେ କଂସ ନାମେ ରହୁ ତୋର। ଦେବତାକୁ ଏ ଶାସ୍ତି ଦିଅରେ ତୁମର। ଯେତେବେଲେ ଦେବତାମାନଙ୍କର କଥା ଶୁଣିକି ମୁଇଁ ପ୍ରଚଣ୍ଡ ରାଗ ହେଇଗଲି, ମୋର୍ ଦିହେ ଝାଲ ଦେଇଦେଲା। ଯେତେବେଲେ ମୋର୍ ଦିହେ ଝାଲ ଦେଇଦେଲା, କପାଲର ଝାଲକେ ପୁଛି କରି ତଲେ ମୁଇଁ ପକେଇଦେଲି। ଯେତେବେଲେ କପାଲର ଝାଲକେ ପୁଛି କରି ତଲେ ମୁଇଁ ପକେଇଦେଲି, ସେ ଝାଲରେ ଅସୁରଟେ ଜାତ ହେଇଗଲା, ଜନ୍ମ ହେଇଗଲା। ସେ ଅସୁର ମତେ ବଏଲା, ପ୍ରଭୁ ତୁମେ ମତେ ଜନ୍ମ କଲ, ମୁଇଁ କେନେ ରହେମି, କାଁ କାମ କରି କରି ଖାଏମି ବଏଲା ସେ ଅସୁରଟା। ସେ ଅସୁରକେ ମୁଇଁ ବଏଲି, ଯା ମୁଇଁ ତୋର୍ ନାଁ କଂସ ଦଉଛେଁ, ତୁଇ ମଥୁରାପୁରନେ ରହେବୁ ଯା, ଆର୍ ମତେ ଯେନ୍ତା ସ୍ୱର୍ଗେ ଦେବତାମାନେ ଶାସ୍ତି ଦେଇଛନ୍, ତୁଇ ମଥୁରାପୁରନେ ରହେବୁ, ଆର୍ ତୁଇ ଗଲେ ଦେବତାମାନକୁ ଶାସ୍ତି ଦେବୁ। ଆର୍ ତୋର୍ ମରବାର୍ ଟାଇମକେ ବଡ଼ ଭାରି ଧନୁଯାତ୍ରାଟେ କରବୁ, ମୁଇଁ ଦ୍ୱାପର ଯୁଗେ କୃଷ୍ଣ ଅବତାର ନେଇକରି ଦେବକୀ ଗର୍ଭେ ମୁଇଁ ଜନ୍ମ ହେମି। ତୁଇ ଗୋପୁରକେ ଅକ୍ରୁର ହାତେ କହି ପଠାବୁ, ମୁଇଁ ଯଉନ୍ ସାର୍ ତୁଇ ମତେ ଦେଖିକରି ସିଂହାସନେ ହୁରୁଦ୍ ଫାଟିକରି ମରବୁ ବୋଲିକରି ମୁଇଁ କଂସକେ ଅଭିଶାପ ଦେଇଥିଲି। ଆଗୋ ମଙ୍ଗୁ ଜାତ ଇଲା ଅସୁର, କଂସ ନାମେ ରହିଲା ମଥୁରାପୁର। ମଙ୍ଗୁ ଜାତ ଇଲା ଅସୁର, କଂସ ନାମେ ରହିଲା ମଥୁରାପୁର। ଅବଶ୍ୟ ଧନୁଯାତ୍ରାର ମତେ ତୁ ଦେଖନ୍ତେ ନିଶ୍ଚେ ନାଶ ଯିବୁ, ମତେ ତୁ ଦେଖନ୍ତେ ନିଶ୍ଚେ ନାଶ ଯିବୁ। କହିଥିଲି ସେଟା ବରରେ ସଜନୀ, ଲେଖେ ଅତୁଲ୍ୟ କୁମାର, ଲେଖେ ଅତୁଲ୍ୟ କୁମାର ରେ ସଜନୀ, ଲେଖେ ଅତୁଲ୍ୟ କୁମାର। ବାବୁ, ରାମଚନ୍ଦ୍ର ଝାଲରୁ କଂସକେ ଜାତ କରିଥିଲେ କହେସନ୍ ରେ ବାବୁ, ଦୁର୍ମିଲା ରାକ୍ଷସର ପୁଅ କଂସ ବଲସନ୍। କିନ୍ତୁ ହରିବଂଶରେ ପ୍ରମାଣ ଅଛେ ଯେ ରାମଚନ୍ଦ୍ର ଝାଲରୁ କଂସକେ ଜାତ କରିଥିଲେ। ହେଲା କେଁ ଟିକେ ପଚରା ତ। ହେଲା। ହେଲା ଗୋ, ହେଲା। ହେଲା ବୋଲେ ଜୋସ୍ ନେ ମୋର୍ ମାଇ ଘରକେ ଆନିଦେବ ଯ। ନା ଗୋ ବାବୁ। କାଁ ହେଲା? ଯିବାଟା ତ ଯିମି। ହଁ। ବୋଇଲେ ମତେ କାଣା ଦେବ? ଇ ଗୁଟେ କଥା କହିଥିଲେ କେତେ ଦୂର ଯାଇ ସାରତନ। ଆର୍ ସିଆଡୁ ଫିରି ସାରତନ। ମୋର୍ ମାଇ ଘରକେ ଧରି ଫିରି ସାରତନ। ମୁଇଁ ଜାଣା ବୋଲେ ତାଣା ଦେବ ତ? ତୁମେ ଯେନ୍ଟା ବଲବ ମୁଇଁ ସେଟା ଦେମି। ଯେନ୍ଟା ବୋଲେ ସେଟା ଦେବ? ହଁ। ନାଇଁ ଠକ? ହଁ, ନାଇଁ ଠକେ। ଆହା, ମୋର ରସିଆ ପିଲା। ରସିଆ ପିଲା ଯେ ଖାଲି ହଉଛେ। ଆହା, ମୋର ରସିଆ ପିଲା। ରାଧାକୁ ଆନିବି ଜବାବ ହେଲା। ରାଧାକୁ ଆନିବି ଜବାବ ହେଲା। ଏ ମତେ କାଣା ଲାଞ୍ଚ ଦେବ ଭଲା ଗୋ ରସିଆ ପିଲା। ଏ ମତେ କାଣା ଲାଞ୍ଚ ଦେବ ଭଲା ଗୋ ରସିଆ ପିଲା। ଆହା, ମୋର୍ ଦୂତୀକେ ଶୁଣ। ଆହା, ମୋର୍ ଦୂତୀକେ ଶୁଣ, ରାଧା ଆନି ଦେବୁ ମୋର ସଦନ, ରାଧା ଆନି ଦେବୁ ମୋର ସଦନ। ଲାଞ୍ଚ ଦେବି ମୁଇଁ ଅନେକ ଧନ ଗୋ ଦୂତୀକେ ଶୁଣ। ଏ ଲାଞ୍ଚ ଦେବି ମୁଇଁ ଅନେକ ଧନ ଗୋ ଦୂତୀକେ ଶୁଣ। ଏ ଲାଞ୍ଚ ଦେବି ମୁଇଁ ଅନେକ ଧନ ଗୋ ଦୂତୀକେ ଶୁଣ। ହସ୍ତ ରତନ ଚୁଡ଼ି। ଆନିଦେମି, ଆନିଦେମି, ଡୁଙ୍ଗରିପାଲି ପାଖେ ଅଛେ ଆଜି। ସତେ? ଆନିଦେମି। ହସ୍ତ ରତନ ଚୁଡ଼ି। ହସ୍ତ ରତନ ଚୁଡ଼ି। ଆରୁ ଆନି ଦେବ ପରଦା ଶାଢ଼ୀ। କାଁ ଶାଢ଼ୀ? ବୁଢ଼ା ବୁଢ଼ୀ ବେଲେ ପରଦା ଶାଢ଼ୀକେ ମନ କରୁ। ଆର୍ କେନ୍ ଶାଢ଼ୀ ସେନ ଦେବ? ସେ ବୁଢ଼ା ବୁଢ଼ୀ ବେଲେ ଛାଡ଼, ଯେନ୍ ହିସାବେ ଖରା ହେଇ ବସଲେ ମରି ଯିବେ, ତତି। ଗରମ ହେଇଯିବା, ଶାଢ଼ୀ ନେଇ ଜାନୁ ତତି ଯିବା। ଗରମ ହେବା ମା। ଆରୁ ଆନି ଦେବ ପରଦା ଶାଢ଼ୀ। ଏ ତହିଁ ପଡ଼ିଥିବା ଫୁଲ ଧଡ଼ି ଗୋ ରସିଆ ପିଲା। ଏ ତହିଁ ପଡ଼ିଥିବା ଫୁଲ ଧଡ଼ି ଗୋ ରସିଆ ପିଲା। ଆଗୋ ହସ୍ତକୁ ରତନ ଚୁଡ଼ି ଆନିଦେମି ଦୂତୀ। କାଁ ଶାଢ଼ୀ ବୋଇଲେ? ପର୍ଦା ଶାଢ଼ୀ। ପର୍ଦା, ପର୍ଦା। ପର୍ଦା ଶାଢ଼ୀ। ଖରା ମାସରେ ତୁମେ ପର୍ଦା ଶାଢ଼ୀକେ ମନ କରୁଛ, ଆର୍ ତତି ନେଇ ଯାଅ। ନେଇ ଯାଅ। ଏ ବୁଆ, ଶାଢ଼ୀ ସୁଢ଼ା ନି ଆନିଦେବୁ ରେ। କାଣା ଆନିଦେମି? ଖରା ଦିନ ହେଲାନ, ସୁତିଟା ଗୁଟେ ଆନିଦେବୁ, ନାଇଟିଟେ ଆନିଦେବୁ। ଘରେ ରୋଷେଇ କଲେ ପିନ୍ଧବେ ବୋଲୁଛୁ? ଆଗ ତମକୁ ମୁଇଁ ସମ୍ବଲପୁରୀ ଶାଢ଼ୀ ଗୁଟେ ଆନିଦେମି। କାଁ ଶାଢ଼ୀ? ଆମର ବରପାଲି ପାଖେ ବାଲିଜୁରୀ ବଜାର ଅଛେ, ଆମର ବାଲିଜୁରୀ ବଜାରରୁ ଘିନି ଆନିଦେମି। ମଞ୍ଜୁଷା ଶାଢ଼ୀ 4500 ଟଙ୍କା ପଡୁଛି। ଆନିଦେମି ପୁରା ଫିଟିଂ ଶାଢ଼ୀ। ହସ୍ତକୁ ରତନ ଚୁଡ଼ି। ହସ୍ତକୁ ରତନ ଚୁଡ଼ି ଆନିଦେମି ଦୂତୀ ମଞ୍ଜୁଷା ଶାଢ଼ୀ। ଆନିଦେମି ଗୋ ଦୂତୀ ମଞ୍ଜୁଷା ଶାଢ଼ୀ। ଏ ତହିଁ ପଡ଼ିଥିବା ଫୁଲ ଧଡ଼ି ଗୋ ଦୂତୀକେ ଶୁଣ। ଏ ତହିଁ ପଡ଼ିଥିବା ଫୁଲ ଧଡ଼ି ଗୋ ଦୂତୀକେ ଶୁଣ। ଏ ତହିଁ ପଡ଼ିଥିବା ଫୁଲ ଧଡ଼ି ଗୋ ଦୂତୀକେ ଶୁଣ। ଦେବ? ଆଗୋ ଆନିଦେମି। ଏ ଠକ ତ। କେଁ ଥିବ ତୁମେ? ମୁଇଁ ଯମୁନା ଖଣ୍ଡି କଦମ ତଲେ ଲୁଚକାଲି ଖେଲୁଥିମି ଗୋ ସୁନା। ଓଏ! ମତେ କଦମ ତଲକେ ମୋର ମାଇ ଘରକେ ଆନି ଦେବ। ହଏ। ଆନି ଦେବ? ଆନିଦେମି। ନାଗମା।